ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ଆଲୁ ଆଉ ଲାଲତିଆସି ଫ୍ରାଏ। ତ ଇଟା ଦେଖ, ସୁର୍ଷୋ ତେଲ୍ ଗରମ୍ କରାହେଇଛେ, ତାପରେ ଆଲୁ ଦିଆହେଲା, ଆଲୁକେ ଟିକେ ଫ୍ରାଏ କର୍ମା। ଆଲୁକେ ପୁରା ଭଲସେ ଟିକେ ଫ୍ରାଏ କର୍ମା, ଯେନ୍ତା ଆଲୁର୍ କଲର୍ ପୁରା ଚେଞ୍ଜ ହେଇଯିବା। ଆଉ ତିଆସି, ଲାଲ୍ ତିଆସି, ଆମର୍ ଆଡ଼େ ତ ହେତାକେ ନାକଚନା କହେସୁଁ, ଆଉ କେତେ ଲୋକ୍ ଲାଲ୍ ତିଆସି ବି କହେସନ୍। ବାକି ଆପଣମାନଙ୍କର୍ ଆଡ଼େ କାଣା କହେସନ୍ ଯେ କମେଣ୍ଟ ବକ୍ସରେ ବତାବେ। ଆଉ ବହୁତ୍ ଦିନ୍ ପରେ ଫାଇନାଲି ବନଲା ଆଉ ଖାଇବାକେ ମିଲଲା। ତିଆସି ବହୁତ୍ ଦିନ୍ ହେଲା ପଡ଼ିଥିଲା ଫ୍ରିଜରେ, ଗଜା ହେଇଯାଇଥିଲା ନ, ତ ଆଜି ହେଥିର୍ ଲାଗି ତାର୍ ରେସିପିଟେ ବନା ହେଲା। ତାକେ ଗଜା କରି କରି ରାନ୍ଧବାର୍ ଥିଲା, ତ ହେଥିର୍ ଲାଗି ବନା ହେଲା ଆଉ ଟେଷ୍ଟ ବି ପୁରା ଏକ୍ ନମ୍ବର୍ ଥିଲା। ତ ଦେଖ, ଆଲୁ କଲର୍ ଟିକେ ଟିକେ ଚେଞ୍ଜ ହେଇ ଆସ୍ଲାନ, ତ ତାହାକେ ଆଉ ଟିକେ ଫ୍ରାଏ କର୍ମା ଆଉ କାଢ଼ିଦେମା। ଆଉ ମସଲା କଷିକିନା ଚନାକେ ଦେଇଦେମା। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆର୍ ଆମର୍ ଆଲୁ ଚନା ଫ୍ରାଏ। ପୁରା ଢାବା ଷ୍ଟାଇଲ୍ରେ ବନିଥିଲା, ପୁରା ଡ୍ରାଏ ଆଲୁ ଚନା ଫ୍ରାଏ। ତ ଦେଖ, ଫାଇନାଲି ପୁରା ଚେଞ୍ଜ ହେଇଗଲାନ କଲର୍ ଆଉ ଆଲୁ ବି ରେଡ଼ି ହେଇଗଲାନ। ତ ତାହାକେ ଗୁଟେ ପ୍ଲେଟ୍ରେ କାଢ଼ିଦେମା ଆଉ ସେ କଢ଼େଇରେ ଏକା ମସଲା କଷମା। ପୁରା ବହୁତ୍ କମ୍ ମସଲାରେ ବନାମା। ତ ଦେଖ, ଗୁଟେ ପ୍ଲେଟ୍ରେ ସବୁ ଆଲୁକେ କଢ଼ା ହେଲା। ତାପରେ ଇହାଦେ ଦେଇଦେମା ପିଆଜ୍। ଆଉ ପିଆଜ୍କେ ଭଲସେ ଟିକେ ଫ୍ରାଏ କର୍ମା। ପିଆଜ୍ର ବି ପୁରା କଲର୍ ଚେଞ୍ଜ ହେଇଯିବା ଆଉ ବ୍ରାଉନ୍ ବ୍ରାଉନ୍ ଦିସ୍ବା। ତ ସେତେବେଲେ ତକ୍ ଟିକେ ଭଲସେ ଫ୍ରାଏ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ପିଆଜ୍ର କଲର୍ ଚେଞ୍ଜ ହେଇଗଲା। ତ ଏବେ ଦେଇଦେମା ମସଲା। ତ ଅଦା, ଲେସୁନ୍, ଜିରାକେ ବଟା ହେଇଥିଲା, ତ ସେ ମସଲା ଦିଆହେଲା। ତାପରେ ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଦେମା। ତ ଦିଆହେଲା ଦେଖୁନ୍ ହଲ୍ଦି ଗୁଣ୍ଡ, ତାପରେ ଦେମା ତିଖା ଲାଲ୍ ମିର୍ଚା ଗୁଣ୍ଡ, ଆଉ ଭଲସେ ଟିକେ ଫ୍ରାଏ କର୍ମା। ଭଲସେ ଟିକେ ଭାଜି ହେଇଯିବା ବେଲେ, ସେ ଅଦା ଲେସୁନ୍ର ତାର୍ କଞ୍ଚା ଅଂଶ ଟିକେ ପଲେଇ ଯିବା, ଭଲସେ ଟିକେ ଭାଜି ହେଇଗଲେ। ତାପରେ ଏବେ ଦେଇଦେମା ଟିକେ ଗୋଲମରିଚ ଗୁଣ୍ଡ। ଆଉ ଟିକେ ଭଲସେ ଫ୍ରାଏ କର୍ମା। ତାପରେ କିଛି ଟାଇମ୍ ଗଲା ପରେ ଦେଇଦେମା ଟମାଟୋ। ଆଉ ଟମାଟୋକେ ବି ଭଲସେ ଫ୍ରାଏ କର୍ମା। ତ ଦେଖୁନ୍, ମସଲା ରେଡ଼ି ହେଇ ଆସ୍ଲାନ। ତାପରେ ଦେଇଦେମା ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଫ୍ରାଏ କର୍ମା। ଟମାଟୋ ସିଝିଗଲା ପରେ ଦେଇଦେମା ଚନାକେ। ତ ଦେଖୁନ୍, ଦିଆହେଲା ଟମାଟୋ, ଆଉ ଟମାଟୋକେ ବି ଭଲସେ ଟିକେ ଫ୍ରାଏ କର୍ମା। ତାପରେ ଦେଖୁନ୍, ଦିଆହେଲା ଚନା, ଯେନ୍ଟା କି ସିଝେଇ କରି ରଖା ହେଇଥିଲା, ଗଜା ହେଇଯାଇଥିଲା ନ। ତାପରେ ଦିଆହେଲା ଦେଖୁନ୍ ଆଲୁ, ତାପରେ ଦିଆହେଲା ଟିକେ ପାଏନ୍, ତାପରେ ଭଲସେ ଟିକେ ଘାଟି ଘୁଟା କିନା ଫ୍ରାଏ କର୍ମା। ସିଝବାର୍ ଲାଗି କିଛି ଟାଇମ୍ ପ୍ଲେଟ୍ ଢାପିକିନା ଛାଡ଼ି ଦିଆଗଲା। ତାପରେ ଦେଖୁନ୍, ଟମାଟୋ ସିଝିଗଲା ଟିକେ ଢାପି ଦେଲାକେ। ତାପରେ ଫାଇନାଲି ରେଡ଼ି ହେଇଗଲା ଆମର୍ ଚନା ଆଲୁ। ତାପରେ ଦିଆହେଲା ଟିକେ କସୁରୀ ମେଥି। ତ ଇଟା ତ ଥିଲା ଆଜି ଡିନରର ରେସିପି। ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆଉ ଗୁଟେ ଭିଡ଼ିଓରେ। Thank you for watching, bye.